ହାଇ ଏଭ୍ରିୱାନ୍, ଜୁହାର ସମସ୍ତଙ୍କୁ। ଆଉ ମୋ ଚ୍ୟାନେଲର ଆଉ ଗୋଟେ ନୂଆ ଭିଡ଼ିଓରେ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ତ ଆଜି ଘରେ ବନୁଥିଲା ଦହିବରା ଆଳୁଦମ, ଯେନ୍ଟା କି ସମସ୍ତଙ୍କୁ, ମତେ, ମୋର୍ ହଜବେଣ୍ଡକୁ ବହୁତ ହିଁ ପସନ୍ଦ। ଆଉ ବହୁତ ଦିନ ପରେ ଘରେ ବନଉଛେ ମୁଇଁ ଇଟା। ତ କାଲି ରାତିରେ ଏକା ମୁଇଁ ସବୁ ବତରେଇ ବୁତରା ଦେଇଥିଲି, ବିରି ବତରେଇଥିଲି ଆଉ ସକାଳୁ ଗ୍ରାଇଣ୍ଡିଙ୍ଗ କରିକିନା ତାକେ ଟିକେ ଫେଣ୍ଟା ଫୁଣ୍ଟି କରିଦେଲି ନା। ଆଉ ଏବେ ଯେନ୍ ଦେଖୁଛ ଆଳୁ, ଇଟା ହଉଛେ ସିଝା ହେବା, ଯେନୁ କି ଆଳୁଦମ ବନବା। ଦହିବରା ବିନା ଆଳୁଦମରେ ତ ଭଲ୍ ନାଇଁ ଲାଗେ। ଇଆଡ଼େ ଯେନ୍ଟା ମାନେ ବି ମିଲସି, ସେଟା କାଣା ହେସି କି ଦହିବରା ଉପରେ ଗୁଟେ ପୁରା ଥିକ୍ ଲେୟର୍ ଅଫ୍ ଦହି ଦେଇଦେବେ, ଆଉ ସେନୁ ଟିକେ ମସଲା ଫସଲା ପକେଇଦେବେ, ମିଠା ଫିଠା ପକେଇଦେବେ, ଆଉ ତୁମକୁ ଧରେଇଦେବେ ଦହିବରା ଯାଇକିନା ଯଦି କେନ୍ ଦୁକାନକେ ମାଗବ ବେଲେ। ବାକି ଆମେମାନେ ତ ଆମର୍ ଓଡ଼ିଆ ଷ୍ଟାଇଲ୍ ଦହିବରା ଆଳୁଦମ ଖାଇ ଜାନିଛୁଁ, ଆଉ ସେଟା ନି ମିଲଲେ ଦହିବରା ଦହିବରା ନି ଲାଗେ। ଏବେ ବି ସୋର୍ ପଡ଼୍ସି, ଯେତେବେଳେ ଆମେ ୟୁନିଭର୍ସିଟିରେ ପଢ଼ୁଥିଲୁ, ସବୁଦିନ ସକାଳେ ଗୁଟେ ମଉସା ଗୁଟେ ଆସୁଥିଲେ ଦହିବରା ବିକି, ଆଉ ପୁରା ହଷ୍ଟେଲ ସାରା ୱେଟ୍ କରିଥିବା। କାଣା ଟେଷ୍ଟି ବନଉଥିଲେ ଦହିବରା, ଆଉ ସେ ଟାଇପ୍ର ଟେଷ୍ଟ ଆଉ ନା ବାହାରେ ଏବେ ଖାଇଲେ ବି ଆଉ ମିଲବାର୍ ନି। ତ ଇଟା ମୋର୍ ଦହିବରା ବେଲେ ନା, ଫାର୍ଷ୍ଟ ବିରି ବରା ତ ବନୁ, ତାପରେ ଦହିବରା ବନାମା। ତ ବିରି ବରା ଛାନିକିନା ଅଲମୋଷ୍ଟ ରେଡ଼ି ହେଇଗଲା ନା, ସେତେବେଲେ ତକ୍ ମୋର୍ ସେ ଆଳୁ ଯେନ୍ ସିଝେଇଥିଲି, ସେଟା ବି ଚାଲିଛେ ସିଆଡ଼େ। ତ ଆଳୁକେ ନା ବେଶୀ ସିଝି ଗଲା ବେଲେ ତାର୍ ଟେଷ୍ଟ ଖରାପ ହେଇଯିସି, ତ ବହୁତ ମାନେ ଟିକେ ଧ୍ୟାନ ଦେବାର୍ ଲାଗି ପଡ଼୍ସି କି ଓଭର ସିଝା ନି ହେଇଯାଉ ସେଟା। ତ ଇଟା ମୋର୍ ଦହିବରା ଛାନଲା ପାଇଁ ପିଆଜ ଫିଆଜ ତ କିଛି ନାଇଁ ପଡ଼େ, ପ୍ଲେନ୍ ବିରି ବାଟଲା ପରେ ସେନୁ ଏକା ଟିକେ ଲୁଣ ଟିକେ ଦେଇକିନା ଛାନି ଦେଇଛେଁ। ଇନୁ କିଛି ଲୋକ୍ ସେ ସୋଡ଼ା ବି ଟିକେ ଅଧେ ପକାସନ୍, ବଟ୍ ଘରେ ଖାଇବାଟା କାଣା ପକାବ? ଆଉ ବରା ଛାନଲା ହେଲା ପରେ ତାକେ ଟିକେ ଉଷୁମ ପାଏନ୍ରେ ପକାବାର ବହୁତ ଜରୁରୀ, ବହୁତ ଇମ୍ପୋର୍ଟାଣ୍ଟ ଷ୍ଟେପ୍ ଏ। ଅଦରୱାଇଜ୍ ପୁରା ଟାଣୁଆ ଟାଣୁଆ ହେଇଯିବା, ମଜା ହିଁ ନି ଆସେ ସେ ଦହିବରାର। Hey guys, good morning, good morning. ଆମର ସକାଲ ହେଇଗଲା, ୟେ। ତ ମିକୁଲ ବି ଉଠିଗଲା, ଆଉ ଯେତେବେଲେ ତକ୍ ମୋର୍ ଦହିବରା ଟିକେ ବତରୁଛେ, ଆମର୍ ସକାଲର୍ ଚା ହିଁ ବନିଗଲା, ଆଉ ତାପରେ ମିକୁଲକେ ବି ଟିକେ ସକାଲୁ ତାର୍ ଖାନା ଖୁଆବାର୍ ଲାଗି ପଡ଼ବା। ତାପରେ କନଭର୍ଟ କର୍ମା ଦହିକେ ଦହିବରାନୁ। ମିକୁଲ କାଣା କରୁଛେ ଦେଖ। ମିକୁ, କାଣା କରୁଛ ଧନ? ମିକୁଲ, ତମେ କାଁ କରୁଛ? ତ ବରା ତ ସିଆଡ଼େ ସଫ୍ଟ ହେଇଗଲା ନା, ଏବେ ଆସଲା ଦହିର୍ ପାଲି। ତ ଦହିକେ ଏବେ ଧରିକିନା ଟିକେ ସ୍ମୁଥ୍ ତ କରବାର୍ ଲାଗି ପଡ଼ବା। ତ ଗ୍ଲାସ୍ ଗୁଟେ ପକାଲି ଆର୍ ଫେଣ୍ଟଲି, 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 ଯେତେବେଲେ ତକ୍ ସେଟା ଟିକେ ସ୍ମୁଥ୍ ନି ହେଇଗଲା ତାର୍ ଟେକ୍ସଚର୍। ଆଉ ତାର୍ ପରେ ଇନୁ ରୁକାମା ପାଏନ୍ ପତଲା, ତମେ ତମର୍ ହିସାବରେ ରୁକେଇ ପାରବ, ଯାକେ ଯେତ୍କି ପତଲା ବୋଲିକିନା। ବେଶୀ ପତଲା ହେଲେ ଭଲ୍ ନି ଲାଗେ, ଦହିଟା ଟିକେ ଦହି ଭଲିଆ ଟେଷ୍ଟ କଲେ ସିନା ଭଲ୍ ଲାଗ୍ବା। ଆଉ ତାର୍ ପରେ ଇନୁ ତାପରେ ଗୁଟେ ପଡ଼ବା, ପରଝିବାର୍ ଲାଗି ପଡ଼ବା, ଏଟାକେ ପରଝଣା, ଛୋଁକ୍ ବୋଲସନ୍ କେତେ ଲୋକ୍, କାଣା କାଣା କହେସନ୍ ଯିବ। ତ ଚାଲ ଇନୁ ମୁଇଁ ତ ବସ୍ ସିମ୍ପଲ୍ ଏ ଯେ ସୋରଷୋ ଟିକେ ପକାଲି, ଆଉ ସେନୁ ମିର୍ଚା ଆରୁ ହଉଛେ ମିର୍ସିଙ୍ଗା ପତର୍ ପକେଇ ଦେଇଛେଁ। ବହୁତ ଡିଫରେଣ୍ଟ ଡିଫରେଣ୍ଟ ୱେରେ ବହୁତ ଜଣ ପରଝିସନ୍ ଇଟା ଆକ୍ଚୁଆଲି, ଆଉ ବହୁତ ଟେଷ୍ଟି ବି ବନସି। ଆଉ ଇଟା କିନା ତୁମେ ପରଝଣା ଚେଞ୍ଜ କରିକିନା କମ୍ପ୍ଲିଟ୍ ତୁମର୍ ଦହିବରାର ଫ୍ଲେଭର ଚେଞ୍ଜ କରିପାରବ। ବହୁତ ପାୱାରଫୁଲ୍ ଷ୍ଟେପ୍ ଏ ଏଟା, ଯେତେବେଲେ ବି ଦହିବରା ବନଉଛ। ଆଉ ନା ଇ ପରଝିଲା ସୋରଷୋ ଚା ବି ହେଲେ ବହୁତ ଭଲ୍ ଲାଗ୍ସି। ଟିକେ ୱାଇଲ୍ଡ ଲାଗୁଛେ ସବୁ କହେବାର୍ ଲାଗି, but yeah, I really enjoy it. And ଇନ ହେଇଗଲା, ତାପରେ ଆମର୍ ସେ ପରଝନା ଆସିକିନା ଇନ ହେଇଗଲା ଆମର୍ ଦହି ଝୋଲ୍ ରେଡ଼ି। ଆଉ ଯେନ୍ ପାଏନ୍ ଥି ପକା ହେଇଥିଲା ବିରି ବରାକେ, ହେଟାକେ ଏବେ ପାଏନ୍ ସବୁ ବାହାର୍ କରିଦେଲେ ଭଲ୍ ଏ, କାରଣ ଭିତରକେ ଯେତେବେଲେ ସେ ଦହି ପଶବା ନା, ଦହି ପାଏନ୍, ସେତେବେଲେ ହିଁ ତାର୍ ଟେଷ୍ଟ ଆସ୍ବା। ନାହେଲେ ତ ଏଇଟା ପାଏନ୍ଚିଆ ପାଏନ୍ଚିଆ ହିଁ ଲାଗୁଛେ। ତ ପ୍ରପରଲି ଟିକେ ଭଲସେ ବରାକେ ଚିପିକିନା ସେନୁ ପକାବାର ବହୁତ ଇମ୍ପୋର୍ଟାଣ୍ଟ ଏ। ଆଉ ସେଟା ଯେତେବେଲେ ତମେ ପକାବ, ସେନୁ ଛାଡ଼ିଦିଅ କିଛି ଟାଇମ୍ ତକ୍। ଛାଡ଼ିଦେଲା ପରେ ସେ ଯେତେବେଲେ ମାନେ ଏବଜର୍ବ କରବା ନା ସବୁ ଦହି, ତାପରେ ଦହିର ଫ୍ଲେଭର ଆସ୍ବା ବରା ଭିତରେ। ଆଉ ସେଟା ଆମର ତାପରେ ହେନ୍ତା କିନା ଆମର ରେଡ଼ି ହେବା ଦହିବରା। ମୋର୍ ଦହିବରା ଆଲୁଦମ୍ ରେଡ଼ି ହେଇଗଲାନ। ଆଉ କାଣା କହେମି, ବହୁତ ଦିନନୁ ପୁରା ଇଚ୍ଛା ଥିଲା। ଲାଇକ୍ ଲାଷ୍ଟ ଟାଇମ୍ ଆମେ ଯେତେବେଲେ ମୁଇଁ ଯେନ୍ ଭିଡ଼ିଓ ଅପଲୋଡ଼ କରିଥିଲି ନା, ଆମେ ଯାଇଥିଲୁ ଜଗନ୍ନାଥ ମନ୍ଦିରକେ, ସେ ଦିନ ନା ମୁଇଁ ଜଗନ୍ନାଥ ମନ୍ଦିର ସାମ୍ନାରେ ଦେଖିଲି କି ଦହିବରା ଆଲୁଦମ୍ ବିକ୍ରି ହଉଛେ। ଆଉ ମାନେ ସେଟା ଆମର ଓଡ଼ିଶା ଷ୍ଟାଇଲରେ, ଅନ୍ୟ ଜାଗାରେ ମିଲସି ତ ଏ, ବଟ୍ ତାର୍ ଟେଷ୍ଟ ନା ସେ ଟୋଟାଲି ତରାକି ବି ନେଇଯାଏ। ତ ସେ ଦିନରୁ ପୁରା ବହୁତ କ୍ରେଭିଂ ହଉଥିଲା କି ଦହିବରା ଆଲୁଦମ୍ ଖାଇମି। ଆଉ ଆଜି ଫାଇନାଲି ମୁଇଁ ଘରେ ବନାଲି। ଟେଷ୍ଟ କରଲେ ଜଣା ପଡ଼ବା କେନ୍ତା ଲାଗ୍ବା ଯେ। ତ ଇଟା ହଉଛେ ମୋର୍ ଆଲୁଦମ୍ ବନିଗଲା ରେଡ଼ି। ଆଣ୍ଡ ଇଟା ହଉଛେ ମୋର୍ ଦହିବରା। କେନ୍ତା ଲାଗୁଛେ? ମତେ ଖାଇବାର୍ ଲାଗି ଇଚ୍ଛା ଲାଗଲା ନା। ତ ଚଲ, ଇ ବାଟେ ମୁଇଁ କାଟିଦେଲି ପିଆଜ୍ ଆଉ ଧନିଆ ପତର୍ ତ ନି ନ ବୋ, ସରିଯାଇଥିଲା ଘରେ, କାଣା କରି ପାରମା। ଚଲ, ଆଜି ଖାଇବାର ଯୋଗ୍ ନି ଧନିଆ ପତର୍। ତ ପିଆଜ୍ ଫିଆଜ୍ ଟିକେ କାଟି କୁଟା ଦେଲି, ଆଉ ମିର୍ଚା ଫିର୍ଚା ଟିକେ। ମିକୁଲ ଯେହେତୁ ମିର୍ଚା ତ ଆମେ ଅଲମୋଷ୍ଟ ଖାଇବାଟା ଜିରୋ ହେଇଗଲା ନା। ବାକି ଇଆଡ଼େ ବାହାର କଲି ଦହି ଆରୁ ବାଛି ବାଛି ନଉଛେଁ ସୋରଷୋ, କାରଣ ମତେ ବହୁତ ପସନ୍ଦ ସୋରଷୋ, ସ୍ପେଶାଲି ପରଝିଲା ସୋରଷୋ ଆଉ ଦହିବରାରେ। ଆଉ ତାର୍ ପରେ ଇଟାର ଉପରେ ଆମେ ଦେମା ଆଲୁଦମ୍, ଟୁକୁ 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 ପକେଇ ଦିଅ। ଆଉ ଯାର୍ ଇଚ୍ଛା ବେଲେ ସେ ଉପରେ ବହୁତ ସାରା ମସଲା ବି ତୁମେ ପକେଇ ପାରବ, ବାକି ମୁଇଁ ସ୍ପେଶାଲି ଘରେ ଚାଟ୍ ମସଲା ଗୋଟେ ରଖିଥିସି, କିଛି ବି ଏନ୍ତା ଟିକେ ଚଟପଟା ବନାବାର ଥିଲେ ସେଟା ପକେଇ ଦେସି। ତ ମୁଇଁ ମୋର୍ ଏଜ୍ ୟୁଜୁଆଲ୍ ତା ଉପରେ ଚାଟ୍ ମସଲା ଟିକେ ଆଉ ହାଲକା ଲୁଣ, କ୍ୟୁଁକି ପିଆଜ ଫିଆଜ ଇଟା ମାନେ ଟିକେ ପଡ଼ବା ନା। ତ ବସ୍, ହାଲକା ଲୁଣ ଏକା ପକାମି ଆଉ I would like to keep it simple. ଆଉ ତାର୍ ଉପରେ ଯଦି ଘରେ ବନାଲା ମସଲା ଅଛି ବେଲେ ଟିକେ ବସ୍ ଭୁରଭୁରେଇ ଦିଅ। ତ ଆମର ପୁରା ପ୍ରପର୍ ଦହିବରା ଆଳୁଦମ୍ ବନିଗଲା। ଆଉ ଯେନ୍ମାନେ ବି ଦେଖୁଛ ନା, ଯଦି ମୁଇଁ କିଛି ଭୁଲି ଗଲିନ ପକାବାଟା, ତ ମତେ କମେଣ୍ଟ କରିକିନା ଜରୁର କହ କି ଇନ କାଣା ମୁଇଁ ମିସ୍ କରିଛେଁ, କେନ୍ ଷ୍ଟେପ୍ଟା, ତାକି ନେକ୍ସଟ ଟାଇମ୍ ମୁଇଁ ସେ ଭୁଲ୍ ନି କରମି। ଆଉ ବସ୍, ଇନ ହେଇଗଲା ଆମର୍ ଦହିବରା ଆଳୁଦମ୍ ରେଡ଼ି। ତ ବ୍ରେକଫାଷ୍ଟ ପରେ ମୁଇଁ ଆସିଗଲି ମିକୁଲ ପାଖକେ। ଆଜି ଛୁଟି ଏ ଆମର୍, ତ ମିକୁଲ ସାଙ୍ଗେ ଟିକେ ଖେଲବାଟା, ଟାଇମ୍ ପାସ୍ କରବାଟା ତ ବନୁଛେ। ତ ଏବେ ଦେଖ, ତାକେ ତେଲ୍ ତ ମୁଡ଼େ ଟିକେ ଲଗେଇ ଦେଇଛେଁ, ଛୁଟି ଆଜି ଏ। ତ ବାକି ଦେଖି ନି ହେବା ଛୁଆ, କୁଣ୍ଡାବ କେନ୍ତା କିନା। ତାପରେ ଏବେ ତାକେ ଗଧା ପଧା କରିକିନା ରେଡ଼ି କଲା ପରେ ବାକି ଯାହା କଥା। ଆଉ ସେଟା ବହୁତ ବଡ଼ ଟାସ୍କ ଏ। ଆଉ ଯେତେବେଲେ ତକ୍ ମୁଇଁ ଇଟା କରୁଛେଁ, ଆଜି ସ୍ପେଶାଲ ଖାନା, ଲାଇକ୍ ଲଞ୍ଚ ବନଉଛନ୍ ତା ବାପା। ତ ବସ୍ ଇ ଟାଇମ୍ରେ ମୁଇଁ ମିକୁଲକେ ଟିକେ, ତାର୍ ସାଙ୍ଗେ ଟିକେ ଟାଇମ୍ ଖେଲସି ଇ ଟାଇମ୍ରେ, ଦେନ୍ ମୁଇଁ ତାକେ ଗଧା ଗୁଧି କରିଦେସି। ଆଉ ମିକୁଲର ଖାନା ଅଲଗା ବନସି, ତ ସେଟା ମୁଇଁ ସାଇଡ଼୍ରେ ହିଁ ବନେଇଥିଲି, ଯେନ୍ଟା ମୁଇଁ ରେକର୍ଡ଼ ନି କରି। ତ ବସ୍ ସେ ଗାଧା ପାଧା କିନା ଏବେ ରେଡ଼ି ହେଇଗଲାନ ଏଇଟା। ଆଉ ଦେଖ କେନ୍ତା ବିଛୁଛେ ସବୁ ଜିନିଷ୍ ପତର୍। ଏଇଟା ତ ତାର୍ ସବୁବେଳେ ରେଗୁଲାର କାମ୍ ଏ, ଏଇଟା ନି କଲେ ଆଉ ସେ କାଣା କରବା? ତ ବସ୍ ତାକେ ଏବେ ଟିକେ ଖାନା ପିନା କରିକିନା ଶୁଏଇଦେମୁ। ଆଉ ସେ ଥରେ ଶୁଇଗଲା ବେଲେ ତାପରେ ଆମର୍ ଲଞ୍ଚ, ଯେନ୍ଟାକି ଆଜି ହଜବେଣ୍ଡ ସ୍ପେଶାଲ୍ ଥିଲା। ତ ଏଇଟା ବନିଛେ mutton curry and trust me, he is a awesome cook. ଆଉ ସ୍ପେଶାଲି ଯେତେବେଳେ କିଛି ବି ନନଭେଜ୍ ଆଇଟମ୍ ହେସି ନା, ଚିକେନ୍, ମଟନ୍, ଏଗ୍ କରି, ତ ବହୁତ ହିଁ ଟେଷ୍ଟି ବନାସନ୍ ଇଏ। ତ ଲଞ୍ଚ କଲୁ ଆଉ ନନଭେଜ୍ ଆଇଟମ୍ ହଉଛେ ବେଲେ ସାଲାଡ଼ ତ ତାର୍ ସାଙ୍ଗେ ବନୁଛେ। ଭରି ଭରିକିନା ସାଲାଡ଼ ଖାଇବା କଥା ଗାଇଜ୍, ନାଇଲେ ଡାଇଜେସନ୍ରେ ପ୍ରୋବ୍ଲେମ୍ ହେଇଯିବା। ଆଣ୍ଡ ବସ୍ ତାପରେ ଟିକେ ଟାଇମ୍ ଗଲା ପରେ ମିକୁଲ ଉଠଲା ଆଉ ଆମେ ବାହାରି ଗଲୁ ବୁଲବାର୍ ଲାଗି। ସଣ୍ଡେ ଏ, ଛୁଟି ଏ, ତ ଟିକେ ବୁଲବାରଟା ତ ବନୁଛେ। ୱିକ୍ ସାରା ତ ଘରେ ହିଁ ରହିସୁଁ, ତ ଫିର୍ ବାହାରକେ ନେଲେ ମିକୁଲର ବି ଟିକେ ମାଇଣ୍ଡ ଫ୍ରେଶ୍ ହେଇଯିବା। ନୂଆ ବେଶୀ ଲୋକମାନଙ୍କୁ ଦେଖବା, ନୂଆ ଜାଗା ଦେଖବା। ତ ଆମେ ସବୁବେଲେ ଟ୍ରାଏ କରସୁଁ ଏନ୍ତା ଜାଗାକେ ଯାଉଁ ଯେନୁ କି ଟିକେ ଛୁଆମାନେ ଥିବେ, କି ମିକୁଲ ଦେଖବା, ଟିକେ ରିଲେଟ୍ କରିପାରବା ସେମାନକେ ନା, ଛୁଆମାନେ ଏନ୍ତା ଖେଲୁଛନ୍, ସେନ୍ତା କରୁଛନ୍ ବଲିକିନା। ଆଉ ସେଟା ଭାବିକିନା ଆମେ ଆଜି ଗଲୁ ଡେକାଥଲନ୍। ଡେକାଥଲନ୍ରେ ସ୍ପେଶାଲି ସ୍ପୋର୍ଟସ ସାମାନ ମାନେ ସବୁ ବିକ୍ରି ବୁକ୍ରା ହେସି, ବହୁତ ବଡ଼ ଷ୍ଟୋର୍ ଏ। ବାକି ଦେଖ, ଏଇ ସାଇଡ଼୍ରେ ପୁରା ଖାଲି ଅଛେ। ତ ବାହାରେ କାଣା ହେଇଛେ କି ଛୁଆମାନଙ୍କର ଖେଲବାର୍ ଲାଗି ବହୁତ, ଗୋଟେ ତ ସ୍କେଟିଂ ଗ୍ରାଉଣ୍ଡ ଗୋଟେ ଅଛେ, ଲେଫ୍ଟ ସାଇଡ଼୍ରେ ଯେନ୍ ଜାଲି ଦିଶୁଛେ ହେ ଜାଗାରେ। ବାକି ଆଜି ପୁରା ହିଁ ଖାଲି ଥିଲା ସେଟା। ଆମେ ଭାବୁଥିଲୁ ସେନୁ ଟିକେ ଛୁଆମାନେ ଖେଲୁଥିବେ, ମିକୁଲ ଦେଖିଲେ ଖୁସ୍ ହେବା, ବଟ୍ ସେ ଜିନିଷଟା ତ ହେଇ ନି ପାରଲା। ତ ଚାଲ, ଆମେ ଭିତରକେ ଗଲୁ। ଆଉ ଆକ୍ଚୁଆଲି ବହୁତ ଦିନ ପରେ ମୁଇଁ ବି ଆସୁଛେଁ ଷ୍ଟୋର୍କେ। I think last time ମୁଇଁ ଯେତେବେଳେ ଡେକାଥଲନ୍ ଆସିଥିଲି, 2.5 ବରଷ ଆଗରୁ, ସାୟଦ କୋରୋନା ଆଗରୁ, ମତେ ସୋର୍ ବି ନି ପଡ଼ବା କେତେ ଟାଇମ୍ ହେଇଗଲାନ। ତ ଇନ ଷ୍ଟ୍ରକ୍ଚର ବୁଆ ଚେଞ୍ଜ କରିଦେଇଛନ୍ ଏବେ। ଆଉ ମୁଇଁ ଭାବୁଥିଲି ଯଦି ମିଲବା ବେଲେ ମୁଇଁ ଲାଗି ଗୁଟେ ସୁଜ୍ ନେବି, ବାକି କାଁ କରବ, କିଛି ସାମାନ ମତେ ଭଲ୍ ହିଁ ନି ଲାଗଲା। ବଟ୍ ଏନିହାଉ ମତେ ଦେଖଲେ, ଇଟା ଦେଖିକିନା ଖୁସ୍ ଲାଗଲା କି ଦେଖ, ମିକୁଲ ତାର୍ ପସନ୍ଦର ନାଇଁ, ଇ କଲର୍ ନାଇଁ, ସେ କଲର୍, ତାକେ କେନ୍ କଲର୍ ପସନ୍ଦ ସେ ଜିନିଷରେ ମାନେ ସେଟା ଡିମାଣ୍ଡ କରୁଛେ। ତ ଜିଦ୍ ତ ନି କୁହାଯାଇପାରେ ଏଇଟା, ବଟ୍ ପଜିଟିଭ୍ ଜିନିଷ୍ ସେଇଟା ଏ କି ସେ ଶିଖୁଛେ, ତାର୍ ଚଏସ୍ କେନ୍ଟା ସେ ରିକଗ୍ନାଇଜ୍ କରୁଛେ, ଯେନ୍ଟା କି ଏଡ଼କି ଛୋଟ୍ ଛୁଆ ଲାଗି ବହୁତ ବଡ଼୍ କଥା। So I am really happy about that. ଆଉ ଆମେ ଜଷ୍ଟ ଟିକେ ବୁଲାବୁଲି କରିକିନା ଆସୁଥିଲୁ, ଆଉ ମିକୁଲର ନଜର ପଡ଼ିଗଲା ଏଇ ବଲଗଦା ଉପରେ। ତ ବାସ୍, ହେଇଗଲା ହେନୁ ଆମର ବୁଲା ଖତମ। ସେ ତ ତାର୍ ଆଗକେ ଯିବାର୍ ଲାଗି ରାଜି ହିଁ ନି ହଉଥାଇ। ଯାଇ ଦେଖିଲେ ଖାଲି ବଲ୍, ବଲ୍, ବଲ୍। ତାକେ ବଲ୍ ବହୁତ ପସନ୍ଦ। ଆଉ ସେ ଯେତେବେଳେ ଫର୍ଷ୍ଟ ଟାଇମ୍ କହେବାଟା, ଏବେ ଟିକେ ଟିକେ ଷ୍ଟାର୍ଟ କରୁଛେ, କମ୍ପ୍ଲିଟଲି ତ ନାଇଁ କହିପାରବା। ଫର୍ଷ୍ଟ ୱାର୍ଡ଼ ସେ କହେଲା ବଲ୍, ଆମେ ବଲ୍ କହେସୁଁ ନା, ସେ ତାକେ କହେସି ବମ୍। Funny, right? ତ ବସ୍ ଆମେ ଇ ଷ୍ଟୋର୍ରେ ହିଁ ଟିକେ ବୁଲାବୁଲି କଲୁ। ଆଉ ଯେନ୍ତାକି ମୁଇଁ ଦେଖିଥିଲି, ଆମେ ଏଣ୍ଟ୍ରି କରବା ଜାଗାରେ ବହୁତ ବଡ଼ ଓପନ୍ ସ୍ପେସ୍ ଥିଲା ନା, ତ ଏଇ ଭିତରେ ଟିକେ ବୁଲାବୁଲି କଲୁ। ଆଉ ତାପରେ ଆସ୍ଲୁ ଆଉ ସେନୁ ଛନେକ୍ ବସ୍ଲୁ, ତ ସେନୁ ଲୋକମାନେ ଯେନ୍ ଯିବା ଆସ୍ବା ହଉଥିଲେ, ସେଟା ଦେଖିକିନା ଟିକେ ବହୁତ ମିକୁଲ ଖୁସି ହେଇଗଲା। ଲୋକମାନେ ତାକୁ ବହୁତ ପସନ୍ଦ ଆକ୍ଚୁଆଲି, ତାକେ କ୍ରାଉଡ଼ ଦରକାର। ବାକି ଏବେ ବହୁତ ଛୋଟ୍ ଅଛେ, ତାକେ ହେନ୍ତା ନି ତ ଛାଡ଼ି ହୁଏ। ଆଉ ସେନୁ ବହୁତ ପବନ ବି ହେସି, ବହୁତ ଓପନ୍ ସ୍ପେସ୍ ଅଛେ, ବହୁତ ବଡ଼ଟା। ଆଉ ବସ୍ ସେନୁ ଟିକେ ଟାଇମ୍ ସ୍ପେଣ୍ଡ କଲା ପରେ ଆମେ ଘରକେ ପଲେଇ ଆସ୍ଲୁ। ଆଉ ଆସ୍ବା ରାସ୍ତାରେ ଖାଇଲୁ ପିଜ୍ଜା ଆଣ୍ଡ ବହୁତ ସାରା ପପକର୍ନ। ଆଣ୍ଡ ଆମେ ବି ଡିସ୍କଭର କଲୁ କି ମିକୁଲକେ ପପକର୍ନ ବହୁତ ଜ୍ୟାଦା ପସନ୍ଦ। ଆଉ ବସ୍ ଆମର୍ ସଣ୍ଡେ ହେଇଗଲା ଖତମ। କାଲିଠାରୁ ଫିର୍ ମଣ୍ଡେ, ଫିର୍ ଅଫିସ୍, ଫିର୍ regular time table, daily routine start ହେଇଯିବା। ତ ବସ୍ ଗାଇଜ୍, ଇ ଭିଡ଼ିଓରେ ଏତ୍କି ଏକା। ଫିର୍ ଅପକମିଂ ଭିଡ଼ିଓଜ୍ ମାନେ ଆସ୍ବା, ଆଉ ସେ ଭିଡ଼ିଓରେ ଭେଟ୍ମା। ତ ତବ ତକ୍ ଲାଗି ବାଏ।